ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ନୂଆ ପୁରୁଣା ମୋର୍ ଚ୍ୟାନେଲ୍ରେ ଯେତେ ଯୁଡ଼ି ହେଇଛନ୍, ସମସ୍ତଙ୍କୁ ମୁଇଁ ହାର୍ଦ୍ଦିକ ସ୍ୱାଗତ ଜଣାଉଛେଁ। ଆଉ ଆଜକା ଆମେ ମା ପୁଅ ପୁରା ଏକଲା ଘରେ, ଆଜ୍ଞା ନାଇନ, ରାୟଗଡ଼ା ଯାଇଛନ୍ ଟୁର୍ରେ। ଆଜି ଏକା ସନ୍ଧ୍ୟାରେ ଫେର୍ ପଲେଇ ଆଇବେ। ତ ଆଜି ସେନ୍ତା ବିଶେଷ କାମ କିଛି ନାଇନ। ମୁଇଁ ଘର ଦୁଆର ସଫା ସୁତର କରି କରି, ମୋର୍ ପୂଜା ପାଠ ସାରି କରି, ଗଧା ପଧା ପୂଜା ପାଠ ସାରିଲିନ, ଟିଫିନ୍ ପତର ନାସ୍ତା ପତର ବି ଖାଇ ସାରିଲୁନ। ଆଉ ଚୁଡ଼ା କଦେଲା ଚିଟକି ଦେଇଥିଲି, ମା ପୁଅ ଖାଇଲୁ। ଆଉ ଇଏ ନାଇନ ବେଲେ ବାବୁ ବି ହେନ୍ତା ଟିଫିନ୍ ପତର, ସକାଲୁ ତ ଯା ଦେଖୁଛନ୍ ଦିନ କାଲ କେନ୍ତା ଜଲ୍ଦି ପଲେଇ ଯାଉଛେ ଯେ। ଆଉ ସେ ଘଡ଼ି ନ 8 ବାଜୁଛେ, ସେ ଘଡ଼ି 9, ସେ ଘଡ଼ି 10, ତ ଟାଇମ୍ର କିଛି ଠିକ୍ ଠିକନା ନାଇଁ ରହେବାର୍। ତ ହେଥିର୍ଲାଗି ଟିଫିନ୍ ବି ବେଶୀ କିଛି ହେନ୍ତା ନାଇଁ କରି, ଚୁଡ଼ା କଦେଲ ଥିଲା, ଆଉ ହେଥିର୍ଲାଗି ଚୁଡ଼ା କଦେଲ ଚିଟକି କରି ମା ପୁଅ ଖାଇଦେଲୁନ। ଆଉ ରନ୍ଧାବଢ଼ା ବି ହେନ୍ତା ଡେରିକେ କରମୁ, ମା ପୁଅର୍ କଥା, ଜାଣା କରିଦେଲେ ତ ଖାଏସୁଁ, ଜାନିଛନ୍, ଆପଣମାନଙ୍କୁ କହିଥିଲି। ତ ହେଟା ଫ୍ରାଏ ରାଇସ୍ ଆଉ ସଲାଡ୍ କରିଦେମି ବୋଲିକରି ଭାବୁଛେଁ। ତ ହେନ୍ତା କିଛି କାମ୍ ନାଇନ ବେଲେ ଆଜକା ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି ବୋଲିକରି ଭାବଲି। ଆଉ ଇଟା କଥା ହେବାର୍ ଲାଗି ଭିଡ଼ିଓ ଅନ୍ କଲି। ଆଜକା କେନ୍ତା ଯେ ମନ୍ ଟିକେ ବି ଭଲ୍ ନାଇଁ ଲାଗବାର୍, ଆଉ ଗୁଟେ ପୁରା କେନ୍ତା ଗୁଟେ କାଣା ହଜାଲା ବୁଡ଼ାଲା ବାଗିର୍ ଲାଗୁଛେ, କାଣା କି କାରଣ କିଛି ନାଇନ କି କେନ୍ ଜିନିଷ୍ ଲାଗି ଦୁଃଖ୍ ପାଇଛେଁ, ବାକି କେନ୍ତା ଗୁଟେ ଯେ ପୁରା ଲାଗୁଛେ କି ମନ୍ ପୁରା ହଜିଗଲା, କାଣା ହେଇଗଲା, କେନ କାଣା ଗୁଟେ ହେଇଗଲା ବାଗିର୍ ଲାଗିଯାଉଛେ। ଆଉ ହେନ୍ତା ନାଇଁ ହେସି କେଁ ଦିନେ ଦିନେ, କିଛି କାରଣ ନାଇଁ ଥିଲେ ବି ମନ୍ଟାକ ଭିତରେ ଭଲ୍ ନାଇଁ ଲାଗୁଥାଏ, ଗୁଟେ ବାଗିର୍ ନାଇଁ ଲାଗବାର୍, କିଛି ଖା ବାଗିର୍ ନାଇଁ ଲାଗବାର୍ କେନ୍ତା ଯେ। ଆଉ ଗୁଟେ କଥା, ଏନ୍ତା ଟାଇମ୍ରେ ମୁଇଁ ଯଦି ମୋର୍ ମନ୍ ଭଲ୍ ନାଇଁ ଥିବା କି କାଣା ଗୁଟେ ହେଇଥିବା ବେଲେ, ପୂଜା ଯେତେବେଲେ ମୋର୍ ପାଖେ ଥିଲା, ସବୁ କଥା ଜାନି ପକଉଥିଲା, ଆର୍ ସେତାନୁ କଥା ହେଇକରି ଟାଇମ୍ ପାସ୍ ହେଇଯାଉଥିଲା ମୋର୍ କିଛି ଦୁଃଖ୍ ବୋଲି ମୁଇଁ ଜାନି ନାଇଁ ପାରୁଥାଇ। ଆଜ୍ ତ ପୂଜା ମୋର୍ ପାଖେ ନାଇନ। ପୂଜା ବେଲେ କିଏ ତ ଆପଣମାନଙ୍କୁ ମୁଇଁ କହିଥିଲି। ଆଉ ପୂଜା ହେଲା ମୋର୍ ସାଙ୍ଗ୍, ଆଉ ଛୋଟ୍ ବେଲର୍ ସାଙ୍ଗ୍ ନୁହେଁ କି ଛୋଟ୍ ଥିଲା ବେଲୁ ତାର୍ ସାଙ୍ଗେ ସାଙ୍ଗ୍ ହେଇଛୁଁ, ଛୋଟ୍ ବେଲର୍ ସାଙ୍ଗ୍ ନୁହେଁ କି କଲେଜ୍ ଫ୍ରେଣ୍ଡ ବି ନୁହେଁ ସେ। ମୁଇଁ ଯେତେବେଲେ ବିହା ହେଇକରି ବଲାଙ୍ଗୀରେ ଆମେ ରହେଲୁ, 2-3 ବରସ୍ ଗଲା ପରେ ସେ ମୋର୍ ପଡ଼ୋଶୀ ହେଇକରି ଆସ୍ଲା, ଆର୍ ପଡ଼ୋଶୀ ହେଇକରି ଆମେ ଦୁଇ ଲୋକ ରହୁଥିଲୁ। ଆମେ ପଡ଼ୋଶୀ ପଡ଼ୋଶୀରେ ଏକା ହେନ୍ତା ସାଙ୍ଗ୍ ହେଇ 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 ଏତେ କ୍ଲୋଜ୍ ହେଇଯାଇଛୁନ ଯେ ପୁରା ନାଇଁ କହୁନ, ଇହାଦେ ବି କ୍ଲୋଜ୍ ଅଛୁଁ। ବାକି ଏତ୍କି ଯେ ସେତେବେଲେ ପାଖେ ପାଖେ ରହୁଥିଲୁ, ଇହାଦେ ଆମେ ଦୁଇ ଲୋକ ପାଖେ ପାଖେ ନାଇନ। ସେ ଅଛେ ଭୁବନେଶ୍ୱରରେ, ମୁଇଁ ଅଛେଁ ଇନ, ବହୁତ ଦୂର୍। ଫୋନ୍ରେ ଯାହା କଥାବାର୍ତ୍ତା ହେସୁଁ ହେସୁଁ। ଆଉ ଏତ୍କିରିର୍ କରି ଆମେ ଦୁହେଁ ଦୁହେଁ ଲୋକ କ୍ଲୋଜ୍ ହେଇଯାଇଥିଲୁ ଯେ ମୋର୍ ମନ୍ ଦୁଃଖ୍ ହେଇଥିବା କି କାଣା ଗୁଟେ କିଛି ଗୁଟେ ମନେ ଥିବା କି କାନ୍ଦିଥିମି କି କେନ୍ କାରଣ୍ ଲାଗି ବି, ପୂଜା ମତେ ଦେଖିଦଉ କି ନାଇଁ ହେଲେ ମତେ ଇହାଦେ ବି ମୋର୍ ଫୋନ୍ରେ କଥା ହେଇଦବା ବେଲେ ସେ ମୋର୍ ଫିଲିଙ୍ଗସ୍ ପୁରା ବୁଝି ପକାସି ଆର୍ ଫଟ୍ କରି ମତେ କହେସି କି କାଁ ହେଲୁ, ତୋର୍ ମନ୍ ଦୁଃଖ୍ ଅଛେ ଆଉ କାଣା ହେଇଛେ କେଁ ବୋଲେ। ମୁଇଁ ତାହାକେ ଯେତେ ଠକବାର୍ କେ ବି ଚେଷ୍ଟା କରସି, ନାଇଁ ନାଇଁ, କିଛି ନାଇଁ ହେଇ ବୋଲିକରି, ଲେକିନ୍ ସେ ପୁରା କ୍ୟାଚ୍ କରି ପକାସି ସେ କଥା କି ତୋତେ ତ କାଣା ଗୁଟେ ହେଇଛେ, ମତେ ଠକୁଛୁ, ମତେ ଠକୁଛୁ ବୋଲି ସବୁ କଥା ସେ ଜାନି ପକାସି। ତ ହେଥିର୍ ଲାଗି ଆଜକା ପୂଜା ନାଇନ ପାଖେ ବେଲେ ଆଜ୍ ପୂଜାକେ ବହୁତ ପୁରା ମିସ୍ କରୁଛେଁ ମୁଇଁ। ଆଉ ଆମେ ଦୁହି ଲୋକ ବହୁତ ଭଲ୍ ସାଙ୍ଗ୍ ଥିଲୁଁ, ଅଛୁଁ ବି ଇହାଦେ ବି। ଏତ୍କି ଯେ ପାଖେ ପାଖେ ଥିଲେ ଗୁଟେ ଅଲଗା ଲାଗ୍ସି ନା। ଆଉ ଫୋନ୍ରେ ଇହାଦେ ଆମେ ମାସ୍ ମାସ୍ ଦେଖାଦୁଖି ଦୁହି ଲୁକ ନାଇଁ ହେଇପାରବାର୍। ଆଉ ପାଖେ ପାଖେ ଥିଲା ବେଲେ ଏନ୍ତା କୌଣସି ଦିନ୍ ନାଇଁ ଥେଇ କି ଏନ୍ତା କୌଣସି ଘଣ୍ଟା ବି ନାଇଁ ଥେଇ କି ଗୁଟେ ଘଣ୍ଟା ଆମେ ଦୁହେଁ ଦୁଇ ଲୁକ ନାଇଁ ଦେଖିକରି ନାଇଁ ରହୁଥେଇ। ରାତି ଶୁଇଲା ବେଲେ ଯେନ୍ ଯେ ଯାର୍ ଘର୍ ମାନକୁ ଶୁଉଥିଲୁ, ବାକି ଦିନ ଯାକର୍ ସେ ମୋର୍ ଘରେ ସବୁବେଲେ। ସେମାନେ ତ ମା ଝି ରହୁଥିଲେ, ତାର୍ ହଜବେଣ୍ଡ ବାହାରେ ଚାକିରି କରସନ୍, ଅଷ୍ଟ୍ରେଲିଆରେ ରହେସନ୍। ବେଲେ ସେ ବଲାଙ୍ଗୀରରେ ରହୁଥିଲା ଯେତେବେଲେ, ମା ଝି ରହୁଥିଲେ, ତ ତାର୍ ରନ୍ଧା ବଢ଼ା ସାରି ନେଇକରି, କାମ୍ ଧାମ୍ ସାରି ନେଇକରି ମୋର୍ ଘରକେ ଆସିକରି ରହିଥାଏ ଯେ ଗଲା ସଖାଲୁ ରାଏତ୍ ତକ୍ ଆମେ ଦୁହି ଲୋକ ବହୁତ ପୁରା କଥାବାର୍ତ୍ତା, କେତେ ଏନ୍ଜୟ, ଯେନ୍କେ ଯିବାର୍ ଆଏବାର୍ ହେବା, କାଣା ଦୁଃଖ୍ ସୁଖ୍ ସବୁ, ସବୁ ଦୁହେଁ ଦୁହି ଲୋକ ଗୁହାରା ଗୁହୁରି ହଉଥିଲୁଁ। ଆଉ ଗୋଟେ କାଣା କି ଏନ୍ତା ଗୋଟେ ଗୋଟେ ଜିନିଷ୍ ଥିସି, ଏନ୍ତା ଗୋଟେ ଗୋଟେ କଥା ଥିସି କି ଜୀବନରେ ବାକି ଲୋକ କହି ନାଇଁ ହେଲେ, ସେ ନିଜର୍ ଯେତ୍କି କ୍ଲୋଜ୍ ହେଇଥାଉନ୍ ବି କହି ନାଇଁ ହୁଏ, ବାକି ସାଙ୍ଗ୍ ଗୁଟେକେ ଯେତ୍କି ସେୟାର କରି ହେସି, ମୁଇଁ ଯେତେ ଫିଲ୍ କରିଛେଁ ଯେ ସେଟା ଆପଣମାନଙ୍କୁ କହୁଛେଁ। ସାଙ୍ଗ୍ ଗୁଟେକେ ଯେତ୍କି କହି ହେସି, ଯେତ୍କି ସେୟାର କରି ହେସି ନିଜର୍ ମନର୍ କଥା, ବାକି କାହାକେ ହେତ୍କି କହି ନାଇଁ ହୁଏ। ଆଉ ସେ ସାଙ୍ଗ୍ ବି ହେତ୍କି କ୍ଲୋଜ୍ ହେଇଥିବାର୍ କଥା, ହେତ୍କି ନିଜର୍ ହେଇଥିବାର୍ କଥା, ନିଜକେ ହେତ୍କି ବୁଝି ପାରୁଥିବାର୍ କଥା। ଆଉ ସେନ୍ତା ସାଙ୍ଗଟେ ପୂଜା ମୋର୍ ଥିଲା, ଅଛେ ବି। ଇହାଦେ ବି ଫୋନ୍ରେ ବି ମୁଇଁ ଯଦି ତାନୁ କଥା ଲାଗମି, କେନ୍ ଦିନ କାଣା ଦୁଃଖ୍ ହେଇଥିବା, କାଣା ହେଇଥିବା ବେଲେ ମତେ ଇହାଦେ ବି ଫଟ୍ କରି କହେସି କି କାଁ ହେଲା ସୁଚି, ତୋର୍ ମନ୍ ଦୁଃଖ୍ ଅଛେ ବୋଲିକରି କହେସି। ଆଉ ଦୁହେଁ ଦୁହେଁ ଲୋକ ହେତ୍କି ସାଙ୍ଗ୍ ହେଇଥିଲୁ। ପୁରା ମତେ ସେ ଏତ୍କିରି କର୍ ଚିହ୍ନି ଯାଇଛେ ଯେ ନାଇଁ କହୁନୁ, ଆଉ ମୁଇଁ ବି ତାହାକେ ହେତ୍କିରି। ଆଉ ଆମେ କେତେବେଲେ ବି ସାଙ୍ଗମାନଙ୍କର୍ ଦୁଃଖ କି ତାର୍ ଦୁଃଖ ପଡ଼ିଛେ, ତାର୍ ଦୁଃଖ ତାହାକେ ନାଇଁ ବୋଲୁଁ। ସେଟା ଦୁହି ଲୋକର୍ ଭିତରେ ଯାହାକେ ବି ଦୁଃଖ ପଡ଼ବା, ଆମେ ଦୁହେଁ ସେଟାକେ ପୁରା ମିଶିକରି ଦୁହି ଲୋକ ସେ ଦୁଃଖକେ ଦୂର୍ କରସୁଁ। ହୁଏତ ସେ ତାର୍ ରିଜନ୍ ବାହାର୍ କରି କରି ଦୁଃଖ କରୁଁ, ନାହେଁ ତ ସେଟାକେ ହସି ମଜାକ୍ରେ ଦୁହେଁ ଦୁହି ଲୋକ ମଜାକ୍ କରି କରି ଦୁହି ଲୋକର୍ ମନ୍କେ ଖୁସ୍ କରିଦେସୁଁ। ବୋଇଲେ ହେଥିର୍ ଲାଗି ବହୁତ ଭଲ୍ ଲାଗୁଥିଲା ପୂଜା ଥିଲା ବେଲକେ। ପୂଜା, ତତେ ମୁଇଁ ବହୁତ ମିସ୍ କରୁଛେଁ ବୋ ଆଜକା। ଆଉ କେତନି କେତେ ସୋର୍ ପଡୁଛୁ ଆଜକା ତୁଇ। ମାର୍କେଟ ବି ଯଦି କେନ୍ ଜିନିଷଟେ ଦରକାର ପଡ଼େ ଦୁହି ଲୋକର୍, ମୋର୍ ବୋଲି ନାଇଁ କି ତାର୍ ବୋଲି ନାଇଁ, କି କେନ୍ ଡ୍ରେସ୍ଟେ ଘିନବାର୍ ହେବା, ଛୁଆମାନଙ୍କର୍ କାଣା ଘିନବାର୍ ହେବା ବେଲେ ଦୁହେଁ ଯାଉଁ ମାର୍କେଟକେ, ବଲାଙ୍ଗୀର ମାର୍କେଟକେ। ଆର୍ ଗୁଟେ କଥା ମୁଇଁ ସତ୍ କହି ଦଉଛେଁ, ଆଜ୍ଞାକର୍ ଟୁର୍ ଲାଗି ମୁଇଁ ହେତ୍କି ମାର୍କେଟକେ, ସେ ତ ସବୁବେଲେ ଟୁର୍ ଯାନ୍, ବାହାରେ ରହନ୍, ସେତେବେଲେ ଆଗ୍ରୁ ବେଶୀ କରୁଥିଲେ, ଏଭେ ଟିକେ କମ୍ ଟୁର୍ ଯାଉଛନ୍। ତ ହେନ୍ତା ତାକର୍ କାମ୍ ଧାମ୍ ଲାଗି ସେ ସବୁବେଲେ ବାହାରେ ବେଲେ ଆମେ ବାବୁ ହେଲା ପରେ, ପ୍ରିୟାଂଶୁ ହେଲା ପରେ ଆମେ ଦୁହି ଲୋକ ମା ପୁଅ ସବୁବେଲେ ଘର୍ ଭିତରେ, ଆମେ ଚାରି କାନ୍ଥ ଭିତରେ ସବୁବେଲେ ଥାଉଁ ଆଗରୁ, କାହିଁ ବାହାରକେ ନେଇ କି ବାଟ୍କେ ନେଇ କି ଉପରକେ ନେଇ। ତାପରେ ହେତ୍କି ମୁଇଁ କାହାରିନୁ ମିଶାମୁଶି ବି ନାଇଁ କରୁଥାଇ। ବେଲେ ସବୁବେଲେ ମା ପୁଅ ଏକଲା ଆମେ ଘରେ ଥାଉଁ। ବାକି ଯେତେବେଲେ ପୂଜା ଆସ୍ଲା, ତାର୍ ସାଙ୍ଗେ ବର୍ଷେ 1.5 ବରଷ୍ ଖଣ୍ଡେ ମିଶଲା ପରେ, ତାପରେ ତାର୍ ଲୋକ ବହୁତ କ୍ଲୋଜ୍ ହେଇଗଲୁ। ସେତେବେଲେ ପୂଜା ହିଁ ମତେ ବାହାର୍ ଦୁନିଆ ଦେଖେଇଛେ ଭଲ୍ କରି। ଆଉ ସେ ତାର୍ ସାଙ୍ଗେ ହିଁ ମିଶି ମିଶି, ତାର୍ ସାଙ୍ଗେ ମାର୍କେଟ ଯାଇ ଯାଇ, ସତ୍ କହେବାର୍କେ ଗଲେ ବେଶୀ ମାର୍କେଟ ତାର୍ ସାଙ୍ଗେ ହିଁ ମୁଇଁ ବୁଲିଛେଁ, ସେ ହିଁ ମତେ ସବୁଆଡ଼େ ବୁଲେଇଛେ। ଆଜ୍ଞା ବି ନିଅନ୍, ହେନ୍ତା ନାଇଁସେ କି ନାଇଁ ନିଅନ୍ ବୋଲିକରି, ସେ ବି ନିଅନ୍, ଲେକିନ୍ କେନ୍ ମାସ୍କେ, ବର୍ଷକେ, ହେନ୍ତା ବରଷ୍ ବରଷ୍ ବି ଆମେ ବାହାରକେ ବୁଲି ନାଇଁ ଯାଉଥି। ତାପରେ ଛୁଆ ବି ଛୋଟ୍ ଥିଲା ହେତେବେଲକେ, ବେଲେ ଆମେ ବରଷ୍ ବରଷ୍ ବି ବାହାରକେ ନାଇଁ ବୁଲି ଯାଉଥି। ଲେକିନ୍ ପୂଜା ସାଙ୍ଗେ ଯେତେବେଲେ ସାଙ୍ଗ୍ ହେଲି, ବେଲେ ଆମେ ଦୁହି ଲୋକ ହେନ୍ତା 7 ଦିନେ ଘାଏ କି 3 ଦିନେ ଘାଏ କି କେନ୍ ଛୋଟ୍ ଜିନିଷ୍ ପଡ଼ବା ବେଲେ ବି, କେନ୍ ପନିପରିବା ଘିନବାର୍ ହେବା, କେନ୍ କପଡ଼ା ଲତା ଘିନବାର୍ ହେବା, ମେଡିସିନ୍ ବି ଘିନବାର୍ ହେବା କି ଡକ୍ଟରକେ ବି ଛୁଆମାନଙ୍କୁ ଦେଖାବାର୍ ହେବା, ତ ଇଏ ନାଇଁ ଥିଲେ ସେଟା ପୂଜା ମତେ ବହୁତ ବହୁତ ପୁରା ହେଲ୍ପ କରେ। ଆରୁ ହେନ୍ତା କିଛି କି, ଯେହେତୁ ଘରେ ଗୁଟେ ମନୁଷ୍ ପିଲାଟେ ନାଇଁ ଥିଲେ କେତେ ଡର୍, କେନ୍ ଅସୁବିଧା ସୁବିଧା, ଜର୍ ତପ୍ ଆନବା କି କେତେବେଲେ କାଣା ଦରକାର୍ ପଡ଼ବା ବେଲେ ସେ ସବୁର ମତେ ଅସୁବିଧା ପୂଜା ଫିଲ୍ କରେଇ ନାଇଁ ଦଉଥେଇ। ଆଜ୍ଞା ନାଇଁ ଥିଲେ ବି 2 ଦିନ୍ 4 ଦିନ୍ ତକ୍ ସେ କେନ୍ ମାର୍କେଟିଂ ପତର୍ ଆନବାର୍ ହେବା, କେନ୍ ପନିପରିବା ଆନବାର୍ ହେବା ତ ଦୁହେଁ ପଲେଇ ଯାଉଁ କି ସେ ମତେ ଆନିକରି ସବୁ ଯୁଗେଇ ଦିଏ ଘରେ। କି କୌଣସିଟା ଅଭାବ୍ ମତେ ଫିଲ୍ କରି ନାଇଁ ଦେଇ କେଭେ। ଆଉ ଏତ୍କିରିର୍ କର୍ ହେଲ୍ପ କରସି, ଏତ୍କିରିର୍ କର୍ ହେଲ୍ପ ନେଚର୍ର ଝିଅଟେ ଯେ ତ ମୁଇଁ ହେନ୍ତା ସାଙ୍ଗଟେ କେଭେ ନାଇଁ ଦେଖିଥାଇ। ଆଉ ସେ ତାହାକେ ଯେତ୍କି ବଡ଼୍ ଦୁଃଖ୍ ପଡ଼ିଥାଉ, ତାର୍ ଦିହି ଭଲ୍ ଥାଉ ନାଇଁ ଥାଉ, ଯାହା ବି ହେଇଥାଉ, ଯଦି ମୋର୍ ଦୁଃଖ୍ କାଣା ଗୁଟେ ପଡ଼େ କି ମୋର୍ନୁ କାଣା ଅଭାବ୍ଟେ ହୁଏ, ତ ସେ ତାର୍ ଦୁଃଖକେ ନାଇଁ ଦେଖେ, ପହେଲା ମତେ ହେଲ୍ପ କରବାର୍କେ ପଲେଇ ଆସେ। ଆଉ ସବୁ ଜିନିଷ୍ରେ ମତେ ହେଲ୍ପ କରିଛେ, ବହୁତ୍ ସାହାଯ୍ୟ କରସି କି ନିଜର୍ ପରଘର୍ କେଭେ ନାଇଁ ଭାବେ, ଆର୍ ମତେ ସେ ପର୍ ବୋଲି କେଭେ ବି ନାଇଁ ଭାବେ। ତାର୍ ସେ ସ୍ନେହ, ତାର୍ ସେ ଭଲ୍ ପାଇବାର୍ନୁ ମୁଇଁ ଜାନି ପକେଇଛେଁ ଯେ ମତେ କେଭେ କେଭେ ସେ ପର୍ ବୋଲି ନାଇଁ ଭାବେ। ଆଉ ବହୁତ୍ ହେଲ୍ପ କରିଛେ ପୂଜା, ଯେତ୍କି ହେଲ୍ପ କରିଛେ, ଯେତ୍କି ଭଲ୍ ପାଇବାର୍ ଦେଇଛେ ବି ସେ ମତେ, ହୁଏତ ନିଜର୍ ଲୋକଟେ ହେତ୍କି କେଭେ କରି ନାଇଁ ପାରନ୍। ଆଉ କାଣା କି ସାଙ୍ଗ୍ ହେଇଛୁଁ, ବାକି ସମ୍ପର୍କ, ବାକି ସ୍ନେହ ତ ଗୁଟେ ସ୍ୱାର୍ଥରେ ଲୋକ୍ କରସନ୍, ଲେକିନ୍ ପୂଜା ମତେ ବିନା ସ୍ୱାର୍ଥରେ ସେ ଯେତ୍କି ହେଲ୍ପ କରିଛେ, ତାର୍ନୁ ନାଇଁ ହେଲେ ମୋର୍ନୁ ତାର୍ କାଏଁ ସ୍ୱାର୍ଥ? ଆର୍ ଯେତ୍କି ହେଲ୍ପ କରିଛେ, ଯେତ୍କି ସାହାଯ୍ୟ କରିଛେ କି ଯେତ୍କି ସେ ନିଜର୍ କରିଛେ ଯେ ବୋଧେ କିହେ ନାଇଁ କରନ୍ କାହାକେ ହେତ୍କିରେ। ତ ହେଥିର୍ ଲାଗି ମତେ ପୂଜାକେ ବହୁତ୍ ଭଲ୍ ଲାଗ୍ସି। ଆର୍ ହେତ୍କିରେ କ୍ଲୋଜ୍ ହେଇଯାଇଥିଲୁନୁ ଆମେ ଦୁହେଁ ଦୁହି ଲୁକୁ। କାଣା କହେମି, ଯେତେ କହେଲେ ବି କଥା ନାଇଁ ସରେ। ଆଉ ହେତ୍କିରେ ହେଇଥିଲୁ ତାର୍ ସାଙ୍ଗେ ବୋଲି ଇହାଦେ ପାଖେ ନାଇନ ବୋଲି ବହୁତ୍ ଖରାପ୍ ଲାଗ୍ସି। ସବୁବେଲେ ତ ତାହାକେ ମିସ୍ କରୁଥିସି ମୁଇଁ, ଲେକିନ୍ ଯେତେବେଲେ ମନ୍ଟା ଦୁଃଖ୍ ହେବା କି କେନ୍ଥିର୍ ଲାଗି କେନ ଗୁଟେ ହେଇଯିବା, କେନ୍ ଘଟଣାଟେ କାଣା ଗୁଟେ ବେଲେ ତାହାକେ ବହୁତ୍ ସୁର୍ ପଡ଼୍ସି। ଆର୍ ମତେ ଜର୍ ତପ୍ ଆନ୍ଲେ କି ପ୍ରିୟାଂଶୁକେ ବି ଜର୍ ତପ୍ ଆନ୍ବା ବେଲେ ପୁରା ଦୌଡ଼ି ଆସେ। ଆରୁ ଦିନ ରାତି ସେ ସେବା କରୁଥାଏନ, କେନ୍ ଅଭାବ୍ ଭାବ୍, ରନ୍ଧା ବଢ଼ାନୁ ଆରମ୍ଭ କରି କରି ଛୁଆକେ ଦେଖବାର୍ନୁ, ସ୍କୁଲ୍ ବଟାବାନୁ ସବୁ ସବୁ ସେ କରି ଲାଗୁଥିଲା, ମୋର୍ ସାଙ୍ଗେ ସବୁ ହେଲ୍ପ କରୁଥିଲା। ବାର୍ଥଡେର କଥା କହୁଛେଁ, ବାର୍ଥଡେ ତ ହେନ୍ତା କରି ଆମର୍ ଘରେ, ମୋର୍ ମା ଘରେ ବାର୍ଥଡେ ନାଇଁ ଯେ, ଆମେ ବାର୍ଥଡେ ସେଲିବ୍ରେଟ୍ ନାଇଁ କରୁଥି। ଆମର୍ ମାନଙ୍କର୍ଟା କହୁଛେଁ, ଆମେ ଭାଇ ବହେନ୍ ମାନଙ୍କର୍ କଥା କହୁଛେଁ। ଆମେ ଭାଇ ବହେନ୍ ମାନଙ୍କର୍ଟା ଆମର୍ ଘରେ ବାର୍ଥଡେ ନାଇଁ ଯାଏ ବେଲେ ଆମେ କେଭେ ସେଲିବ୍ରେଟ୍ ନାଇଁ କରୁଥାଇ। ଆଉ ହେନ୍ତା ଜଷ୍ଟ ମା ବାପାକେ ମୁଡ଼ିଆ ମାରି ଦେଇକରି, ମହାପୁରୁକେ ମୁଡ଼ିଆ ମାରି ଦେଇକରି ମନ୍ଦିର୍ ପଲେଇ ଯାଉଁ। ଆରୁ ସେନ୍ତା ସାଧା ଏକା, ନର୍ମାଲ୍ ଏକା ହିସାବେ ବାର୍ଥଡେଟା ଯାଉଥିଲା। କେଭେ ବାର୍ଥଡେ ମୁଇଁ ନାଇଁ ମନେଇ। ବାକି ଯେତେବେଲେ ପୂଜା ହେଲା, ପୂଜାର ସାଙ୍ଗେ ଯେତେବେଲେ କ୍ଲୋଜ୍ ହେଇଗଲୁଁ, ପୂଜା ପ୍ରତ୍ୟେକ ବାର୍ଥଡେ ମୋର୍, ତାର୍ ସାଙ୍ଗେ ମିଶଲା ଦିନୁ କୌଣସି ବାର୍ଥଡେ ଏନ୍ତା ନାଇଁ ଯେ କି ମୁଇଁ ସେଲିବ୍ରେଟ୍ ନାଇଁ କରି। ସେ ସବୁ ବାର୍ଥଡେକେ ମତେ ସରପ୍ରାଇଜ୍ ଦିଏ। ଆଉ ସେତାର୍ ଲାଗି ହିଁ ମୁଇଁ ବାର୍ଥଡେ ସେଲିବ୍ରେଟ୍ କରେଁ, କେକ୍ କୁକା, ଗିଫ୍ଟ ଫିଫ୍ଟ ଆନିକରି, ଡ୍ରେସ୍ ପଟା ଆନିକରି। ମୋର୍ ବାର୍ଥଡେକେ ସେ ଏତେ ଏନ୍ଜୟ କରିଦିଏ ଯେ ମୁଇଁ କେଭେ ସେ ବାର୍ଥଡେ ମାନେ ଭୁଲି ବି ନାଇଁ ପାରେ, ସେ ଯେତ୍କି ଦିନ୍ ମୋର୍ ଜୀବନରେ ଥିଲା। ଆର୍ ତାର୍ ଲାଗି ହିଁ ମୁଇଁ ବାର୍ଥଡେ ବେଲେ କାଣା, ବାର୍ଥଡେ ଏନ୍ଜୟ ସବୁ ତାର୍ ଲାଗି ହିଁ କରିଛେଁ। ମୋର୍ ବାର୍ଥଡେ ବୋଲି ନାଇଁ, ସେ ଆଜ୍ଞାକର୍ ବାର୍ଥଡେ ପଡ଼ଲେ ବି, ଆଉ ପ୍ରିୟାଂଶୁର୍ ବାର୍ଥଡେ ତ ହେନ୍ତେ ହିଁ କରସୁଁ ଆମେ ସମସ୍ତେ ମିଶିକରି। ବାକି ଆମେ ତ ବାର୍ଥଡେକେ ସେଲିବ୍ରେଟ୍ କରବେ, ଆମର୍ଟା କେଭେ ସେଲିବ୍ରେଟ୍ ନାଇଁ କରୁଥାଇ। ବେଲେ ସେ ହେନ୍ତା ଆଜ୍ଞାକର୍ ବାର୍ଥଡେ ପଡ଼ୁ କି ମୋର୍ ବାର୍ଥଡେ ପଡ଼ୁ, କେକ୍ କୁକା ଆନିକରି ଆମେ, କି ତାର୍ ବାର୍ଥଡେ ପଡ଼ୁ ବି, ଆମେ କେକ୍ କୁକା ଆନିକରି ଘରେ ଘରେ ନ ତିନି ଚାରି ଲୁକ ମିଶିକରି, ଦୁହି ଛୁଆ, ପୂଜା ଆର୍ ଆମେ ଦୁହି ଲୁକ ମିଶିକରି ବାର୍ଥଡେ ବି ସେଲିବ୍ରେଟ୍ କରୁଥିଲୁ। ଏନ୍ତା କୌଣସି ଜିନିଷ୍ ନାଇଁ ଥାଇ କି ଆମେ ନାଇଁ କରୁ, ନାଇଁ ମନଉଥାଇ। ସବୁ ଜିନିଷ୍ ମିଶିକରି ଦୁହି ଲୁକ ମନଉ। ଦୀପାବଲି, ହୋଲି, ପୁଅ-ଜୁତିଆ, ଭାଇ-ଜୁତିଆ, ସବୁ ପର୍ବପର୍ବାଣୀ ଆମେ ଦୁହି ଲୁକ ମିଶୁଥିଲୁ। ଏନ୍ତା କି ଫେବୃଆରୀ ମାସ୍ ଯେନ୍ ଆଏସି, ରୋଜ୍ ଡେ, ଟେଡି ଡେ, ହେନ୍ତା ଜିନିଷ୍ ମାନେ ବି ଆମେ ଦୁହି ଲୁକ ଗିଫ୍ଟ ଦିଆ ଦୁଇ ହେଇକରି ସେଲିବ୍ରେଟ୍ କରୁଁ ଆମେ। ଆଉ ବହୁତ ମଜା କରୁଥିଲୁ। ପୂଜା ପଲେଇଗଲା ଭୁବନେଶ୍ୱର, ତାର୍ ଛୁଆର୍କେ ପଢ଼ାବାର୍ ଲାଗି ତାହାକେ ଯିବାର୍କେ ପଡ଼ଲା। ତାର୍ ତ ଇଚ୍ଛା ନାଇଁ ଥେ ବଲାଙ୍ଗୀର ଛାଡ଼ିକରି ଯିବାର୍, ବାକି ତାର୍ ଛୁଆକେ ପଢ଼ାବାର୍କେ ପଡ଼ଲା ଯେନ୍ତା, ସେ ବାଧ୍ୟ ହେଇଗଲା ଭୁବନେଶ୍ୱର। ଆମକୁ ନଉଛନ୍, ଇହାଦେ ତାକର୍ ହେତ୍କି ଟୁର୍ ନାଇଁ ବୋଲିକରି ଆମକୁ ବି ସେ ଟାଇମ୍ ଦେଇ ପାରୁଛନ୍। ଆଉ ନଉଛନ୍ ମାର୍କେଟ୍କେ ବୁଲି ବୁଲା କି କେନ୍ ଜାଗାକେ ଯିବାର୍ ହେବା, କେନ୍ ବୁଲାବୁଲି ଜାଗାମାନକୁ ବେଲେ ସବୁ ଜାନିଥିସନ୍। ଛୁଆ ବି ବଡ଼୍ ହେଲାନ, ସେ ବି ବୁଲି ଯିମି ବୋଲିକରି ସବୁ ଜାନଲାନ, ତ ତାହାକେ ବି ଦେଖା ଦୁଖି କରବାର୍ ଲାଗି, କେନ୍ ଜିନିଷ୍ଟେ ବତାବାର୍ ଲାଗି ତ ମାର୍କେଟ୍ ନଉଛନ୍ ଆମକୁ, କେନ୍ କିନା ବିକା କରବାର୍ ଲାଗି ଯାଉଛୁଁ। ଫୋନ୍ରେ କଥା ହେସୁଁ, ସବୁ ଜିନିଷ୍ ଆମେ ଦୁଏ ଦୁଇ ଲୁକ ସେୟାର କରାକୁରି ହେସୁଁ, କେନ୍ ଦୁଃଖ ସୁଖ ପଡ଼ିଥିଲେ କହାକୁହି ହେସୁଁ। ଆଉ ଏନ୍ତା କୌଣସି କଥା ନାଇଁନ କି ଆମେ ଦୁହେ ଦୁହି ଲୁକ ସେୟାର କରାକୁରି ନାଇଁ ହୁଁ। ସବୁ ଜିନିଷ୍ ସେ ବି ମତେ କହେସି, ଆର୍ ତାର୍ ସଲ୍ୟୁସନ୍ ଯଦି ନାଇଁ ପାଏବା ମତେ ମାଗ୍ସି, ଆର୍ ମୁଇଁ ବି ସବୁ ଜିନିଷ୍ ତାହାକେ କହେସି। ଆଉ ଯେନ୍ ସଲ୍ୟୁସନ୍ ତାହାକେ ମାଗବାର୍ କଥା ସେ ମତେ ବତେଇ ଦେସି କି ନାଇଁ, ତୁଇ ଏନ୍ତା କରବାର୍ କଥା ବୋ ବୋଲିକରି। ତ କଥାବାର୍ତ୍ତା ତ ବହୁତଟେ ହେଇଦେଲା। ଆଉ ଆପଣମାନଙ୍କର ବି ଏନ୍ତା ଯଦି ଫ୍ରେଣ୍ଡ ଅଛେ, ହେନ୍ତା କାନୁ କ୍ଲୋଜ୍ ହେଇଛନ୍, ତ ଜାନିପାରୁଥିବେ ନା ମୁଇଁ କାଣା କହେବାର୍କେ ଚାହୁଁଛେଁ, କାଣା କହୁଛେଁ। ଆଉ ଫ୍ରେଣ୍ଡସିପ୍ କରିଥିଲେ, ଅତି କ୍ଲୋଜ୍ ହେଇଥିଲେ କେନ୍ତା ଗୁଟେ ଫିଲ୍ ଲାଗ୍ସି, ସେ ନାଇଁ ଥିବା ଯେତେବେଲେ ପ୍ରେଜେଣ୍ଟ ନିଜର୍ ପାଖେ, ତ ବହୁତ ମିସ୍ ଲାଗ୍ସି ନା। ତ କମେଣ୍ଟ ବକ୍ସରେ ମତେ ସିଓର ବତାବେ କେନ୍ କେନ୍ ମାନେ ଏନ୍ତା ଫ୍ରେଣ୍ଡସିପ୍ କରିଛନ୍। ଚାଲୁନ୍, ଆଜି ଆଉ ରନ୍ଧାବଢ଼ା କାଣା କାଣା କର୍ମା, ଦିନ ଯାକର କାଣା କାଣା କହୁଛେଁ, ସେଟା ଆପଣମାନଙ୍କୁ ମୁଇଁ ଦେଖାମି ଏଜକା। ଆଜ୍ଞା ନାଇନ ଘରେ ବେଲେ କାଣା କାଣା ମାର୍କେଟିଂ ପତର୍ ଯଦି ଦରକାର ପଡ଼ବା, ଘର୍ ତଲେ ଆମର୍ ଗୁଟେ କିରାଣା ଦୁକାନ ଅଛେ, ବେଲେ ସେନ୍କେ ମା ପୁଅ ଅଭାବ୍ ଅଭାବ୍ ଘିନି ପଲେଇ ଯାଏସୁଁ। ମିଲ୍ ମେକର୍ ନାଇଁ ଥେ, ମିଲ୍ ମେକର୍ ନେଇଯାଇଥିଲି। ଆଉ ଆଲୁ ପ୍ରିୟାଂଶୁର ବହୁତ ଫେଭରାଇଟ୍। ତ ଆଲୁ ଘରେ ନାଇଁ ଥିଲେ ଘରେ ବି ଚଲି ନାଇଁ ହୁଏ, ତ ହେଟା ଆଲୁ ଆଉ ମିଲ୍ ମେକର୍ ନେଇଯାଇଥିଲି। ଆଜିରର୍ ମିଲ୍ ତ ଏଟା ରେଡ଼ି ହେଇଗଲାନ। ଆଉ ଦେଖୁନ୍, ଆମେ ମିଲ୍ରେ ଆଜକା କାଣା କାଣା ବନେଇଛୁଁ। ଏଟା ବନେଇଛେଁ ଫ୍ରାଏ ରାଇସ୍। ଆଉ ମାସେ ତ କହିଥିଲି ଯେନ୍ତା ଏନ୍ତା ଫ୍ରାଏ ରାଇସ୍ ଖାଇଲେ ବହୁତ ଭଲ୍ ଲାଗ୍ସି। ତ ସବୁ ପନିପରିବା ଦେଇ ଦେଇକରି, ଏଇଟା ମିଲ୍ ମେକର୍ ବି ଦେଇ ଦେଇକରି ଫ୍ରାଏ ରାଇସ୍ କରିଦେଇଛେଁ ମୁଇଁ। ଆଉ ସେତୁ ଅମଲେଟ୍, ଏଇଟା ପ୍ରିୟାଂଶୁର ପସନ୍ଦ ଅମଲେଟ୍। ଆଉ ତାପରେ ସଲାଡ୍, ଲେମ୍ବୁର ସଲାଡ୍ ବନା ହେଇଛେ, ଦହିର ନୁହେଁ। ଆଉ ଏଇଟା ଅଣ୍ଡା ଗୁଟେ ତରକାରୀ କରିଦେଇଛେ। ଆଉ ଏଇଟା ମିଠାରେ ନେଇଛେ ଗାଜର ହଲୁଆ, ଗାଜର ହଲୁଆ ବନେଇଥିଲି କାଲକା ଯେ। ଆଉ ଇହାଦେ ତ ସବୁ ମିଲ୍ ରେଡ଼ି ହେଇଗଲାନ, ଇହାଦେ ଖାନା ପିନା କର୍ମା। ତ ବୁଆ ଥଣ୍ଡା ତ କେତନି କେତେ ଲାଗୁଛେ ତଲେ। ଆଉ ଖାଇଦେଇ ସାରୁନ୍ ସାର୍ କି ଖାଇଦେଲୁ ଯେନ୍ତା, ଖାଇଦେଇ ସାରୁନ୍ ସାର୍ କେତନି କେତେ ଥଣ୍ଡା ଲାଗଲା। ବେଲେ ଖାଇଦେଲେ ତ ହେନ୍ତେ ବି ଶୀତ୍ କରସି। ବେଲେ ଇଟା ବାସନ୍ କୁସନ୍ କିଛି ନାଇଁ ମାଜିନ, ଗଦେଇ ନେଇଛେଁ। ଆର୍ ଉପରକେ ମା ପୁଅ ଛାତ୍କି ଇଟା ପଲେଇଛୁଁ ଖରାକେ। ଖରାରେ ଘେ ରହିଲେ ଭଲ୍ ଲାଗ୍ବା ବୋଲି। ହେଲେ କାଁ କରବେ, ଖରାରେ ବି ରହି ନାଇଁ ହେବାର୍, ଖରା ବି ପଡ଼ପଡ଼େଇ ଯାଉଛେ, ଦିହି ମୁଡ଼୍ ପୁରା ଖରାରେ ରହିଲେ ପଡ଼ପଡ଼େଇ କରି କେନ୍ତା ଲାଗି ଯାଉଛେ। ଯେତେ ଭେସଲିନ୍ ବଡି ଲୋସନ୍ ଲଗଉନ୍ ତ ଶୀତ୍ ମାସେ ଗୁଟେ ଦିହି ମୁଡ଼୍ କେନ୍ତା ଗୋଡ଼ ହାତ୍ ଫାଟିକରି ଗୁଟେ କେନ୍ତା ହେଇଯାଉଥିସି। ବଡି ଲୋସନ୍ ଲଗାଲେ ବି କିଛି କାମ୍ ନାଇଁ ଦିଏ। ତ ଏତେ ଛାତ୍କି ଘେ ପଲେଇଛୁଁ ମା ପୁଅ ଘେ ଖରା ତାପମୁ ବୋଲିକରି। ପ୍ରିୟାଂଶୁ। Hello friends. କାଣା ପ୍ରୋବ୍ଲେମ୍ ହେଲା ଯେ କିଏ ଜାନେ, ପ୍ରିୟାଂଶୁ ଯେନ୍ ଡେଲି ରୁଟିନ୍ ତାର୍ ଦେଇଥିଲା, ସେଥିରେ କାଏଁ ପ୍ରୋବ୍ଲେମ୍ଟେ ହେଲା ୟୁଟ୍ୟୁବ୍ରେ ଯେ ମୁଇଁ ଟିକେ ଜାନି ନା ପାରବାର୍। ଆଉ ବହୁତ ଖୁସ୍ ଥିଲା, ବୋ ପୁରା ଏକ୍ସାଇଟେଡ୍ ଥିଲା କି ତାର୍ ଯେନ୍ ଭିଡ଼ିଓଟା ଦେଇଥିଲା, ସେଥିରେ ଯେନ୍ କମେଣ୍ଟ ମାନେ ଆଏବା, ସେ ତାର୍ ରିପ୍ଲାଏ ଦେବା ବୋଲିକରି। ବାକି କାଣା ପ୍ରୋବ୍ଲେମ୍ ହେଲା ଯେ କିଏ ଜାନେ, ସେଥିରେ କମେଣ୍ଟ ଦେଇ ନାଇଁ ହେବାର୍ ତାର୍ ହେ ଭିଡ଼ିଓରେ। ବାକି ସବୁ ଭିଡ଼ିଓରେ ହଉଛେ, ବାକି ହେ ଭିଡ଼ିଓରେ କାଁ ହେଇଛେ ଯେ କମେଣ୍ଟ ଦେଇ ନାଇଁ ହେବାର୍। ଆଉ ମୋର୍ ସାଙ୍ଗମାନେ ବି ବହୁତଟେ ପଚରାଲେ, କାଁ ହେଲା ବୋ, ଛୁଆର୍ ଭିଡ଼ିଓରେ ଆମେ କମେଣ୍ଟ ଗୁଟେ ଗୁଟେ ଦେମୁ ବୋଲିକରି କହୁଛୁଁ ବେଲେ କମେଣ୍ଟ ଦେଇ ନାଇଁ ହେବାର୍। ବେଲେ ମୁଇଁ ବୋଇଲି କାଁ ପ୍ରୋବ୍ଲେମ୍ଟେ ହେଇଥିବା, ମୁଇଁ ବି ହେନ୍ତା କରି ଭଲ୍ କରି ୟୁଟ୍ୟୁବ୍ ବିଷୟରେ ନିହେ ଜାନେ ତାଲି। ବେଲେ ମୁଇଁ ବି ଜାନି ନାଇଁ ପାରଲି କେଁ ପ୍ରୋବ୍ଲେମ୍ ଲାଗି ସେତୁ କମେଣ୍ଟ ଦେଇ ନାଇଁ ହେବାର୍ ସେ ଭିଡ଼ିଓରେ। ବେଲେ ସମସ୍ତେ ପ୍ରାୟ ଦୁଃଖ କରୁଥିଲେ କି ଛୁଆର୍ ଭିଡ଼ିଓରେ ଆମେ କମେଣ୍ଟଟେ ଦେଇ ନାଇଁ ପାରବାର୍ ବୋଲିକରି। କାଁଟେ ପ୍ରୋବ୍ଲେମ୍ ହେଇଯାଇଥିବା ଆରୁ। ଆଉ ଗୋଟେ ଜିନିଷ୍ ଦେଖୁନ୍, ଦେଖେଇ ଦଉଛେଁ, ଇଟା ଦେଖୁନ୍, ଜୁଆଣି ଏ, ଜୁଆଣି ଧରିକରି ଆସିଛେଁ। ଆଉ ଯାହାକି ଏସିଡ୍ ହଉଛେ, ବହୁତଟେ ଏସିଡ୍ ହଉଛେ। ଏସିଡ୍ ହେଲେ ତ ଯେନ୍ ଜିନିଷ୍ ଖାଇଲେ ଏସିଡ୍ ହେସି। ତ ସେଥିର୍ ଲାଗି ମୁଇଁ ଗୁଟେ ଉପାୟଟେ ବତେଇ ଦଉଛେଁ, ମୁଇଁ ଯେନ୍ଟା ଫିଲ୍ କରିଛେଁ, ମତେ ଯେନ୍ତା ଲାଗ୍ସି କି ଯେନ୍ ଜିନିଷ୍ ବି ଖାଉନ୍, ତେଲିହା ଖାଉନ୍ କି ଆଇଁଷ ମିଶ୍ର ଖାଉନ୍ କି ଖଟା ଖୁଟି ଯାହା ବି ଖାଉନ୍, ଜୁଆଣି ଟିକେ ଖାଇଦେବେ। ଆଉ ଏନ୍ତା ଫୁକେ, ଜୁଆଣି ଫୁକେ ଖାଇଦେବେ ବେଲେ ଚାବି ଚାବି ଖାଇବେ। ଆଉ ଟିକେ ପାଟିରେ ବୁତରେଇ ଦେବେ ଆଉ ଚାବି ଚାବି ଖାଇବେ, ଦେଖିବେ ଏସିଡ୍ ବିଲକୁଲ ନାଇଁ ହୁଏ। ଜୁଆଣି ଖାଇଲେ ବିଲକୁଲ ବି ଏସିଡ୍ ନାଇଁ ହୁଏ, ମତେ ତ ନାଇଁ ହୁଏ ଜୁଆଣି ଖାଇଲେ। ଆଉ ମୁଇଁ ଯେନ୍ ଜିନିଷ୍ ଖାଏମି ବି ହେନ୍ତା, ସକାଲେ ଟିଫିନ୍ ବି କାଣା କରେ କି ବେଲାରେ ରାତିରେ ଯାହା ବି ଖାଏମି, ମୁଇଁ ଜୁଆଣି ଟିକେ ଖାଏସି। ଆଉ ଏସିଡ୍ ଯେନ୍ ଭକଭକେଇ ହଉଥିସି, ଜୁଆଣି ଟିକେ ଖାଇଦେଲେ ଏସିଡ୍ ବିଲକୁଲ ନାଇଁ ହୁଏ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ମୋର୍ ଡେଲି ରୁଟିନ୍ ଆପଣମାନଙ୍କୁ କେନ୍ତା ଲାଗଲା? ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। କମେଣ୍ଟ ତ ନାଇଁ ହେବାର୍, କମେଣ୍ଟ କେନ୍ତା କର୍ମା? ଇଟା ସନ୍ଧ୍ୟା ଟାଇମ୍ ହେଇଗଲାନ, ଆଉ ସନ୍ଧ୍ୟାରେ ଇଟା ପ୍ରିୟାଂଶୁର ପ୍ରୋଜେକ୍ଟ କରବାର୍ ତ ଦୁଇ ମା ପୁଅ ଇଟା ଲାଗି ପଡ଼ିଛୁଁ। ଆଉ ତାହାକେ ପଢ଼େଇ ପୁଢ଼ା ସାରଲି, ସ୍କୁଲରେ ଯାହା ହୋମୱାର୍କ ଦେଇଥିସନ୍ କରେଇଦେସି ମୁଇଁ। ଆଉ ନିଜେ ନାଇଁ ବସଲେ ତ ଜାନିଛନ୍ ଛୁଆମାନେ ପାଠ୍ ନାଇଁ ପଢ଼ନ୍। ତ ହେଥିର୍ ଲାଗି ମୁଇଁ ଟିକେ ତାହାକେ ବସିକରି ପଢ଼ାସି ଘଣ୍ଟେ 2 ଘଣ୍ଟା ଯେତ୍କି ସେ ବସବା। ଆଉ ଇଟା ପ୍ରୋଜେକ୍ଟ ଦେଇଥିଲେ ସ୍କୁଲରେ ଖ୍ରୀଷ୍ଟମସ୍‌ର କାର୍ଡ଼ ବନାବାର୍ ଲାଗି, ତ ସେଟା ଇଟା ମା ପୁଅ ଆମେ ବନଉଛୁ। ତ ଆଜିର ଭିଡ଼ିଓକେ ଇନ ରଖଲି, ଆଉ କେନ୍ତା ଲାଗଲା ମତେ କମେଣ୍ଟ ବକ୍ସରେ ସିଓର ବତାବେ। ରହିଲି, ଜୟ ଜଗନ୍ନାଥ।